ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ତ ଆଜି ଆମର୍ ପ୍ରୋଗ୍ରାମ ଅଛେ କେସିଙ୍ଗା ଜଲକୋ ପାଖେ, ଯେନ୍ଟା କି ଆମର୍ ପାଖେ ଏଖନ ଚଉଦକେଲା ପାଖେ ଜଲକୋ। ତ ଇନର ଆମେ ବେଶୀ ପ୍ରୋଗ୍ରାମ କରସୁଁ, କାଁ ଯେ ଇନେ ବେଶୀ ପ୍ରୋଗ୍ରାମ ଡାକସନ୍ ଆମକେ, ଆଉ ବେଶୀ ଚିହ୍ନାର ଜଣାର ଅଛନ୍, ଭଲ୍ ଅଛନ୍ ଆମର୍। ତ ଏଇ ଗାଁ ସଙ୍ଗେ ଭଲ୍ ଆମର୍ ବିସର୍ଜନ ମାନେ ବି କରସୁଁ। ତ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି, ଗାଁ ବି ମସ୍ତ ଏ। ତ ଆଜି ଆମର୍ ପାଖେ ଏଖନ ପ୍ରୋଗ୍ରାମ କରୁଛୁଁ ଆମେ, ଆଉ ଏବେ ଇନୁ ଆମେ ବରାତି ଯିମୁ ବଙ୍ଗୋମୁଡ଼ାକେ। ତ ଜଲ୍ଦି ଏଖନ ବାହାରିବେ, ଇଣ୍ଟ୍ରୋ ଦେବାଟା ମୁଇଁ ଲେଟ୍ ନେ ଦଉଛେଁ, ତ ସରି। ଆଉ ବହୁତ ସାରା ସପୋର୍ଟ କରୁଛ ଗାଇସ୍, ବହୁତ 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 ଧନ୍ୟବାଦ ତମନକେ, ଗୁଟେ ଗୁଟେ ଲୋକକେ, ସବକେ ସବକେ ସବକେ। ଆଉ ଏନ୍ତା ଏଖାନ ଆମକେ ସପୋର୍ଟ କରୁଥ ବହୁତ, ଇନଷ୍ଟାଗ୍ରାମ ନେ ବି ସପୋର୍ଟ କରୁଛ, ଇନେ ବି। ଆଉ ଯେନ୍ ମାନେ ବି ହଁ ଇନଷ୍ଟାଗ୍ରାମ ନେ ଫଲୋ ନାଇଁ କରବା, ତ ଯ ଇନଷ୍ଟାଗ୍ରାମ ନେ ବି ଫଲୋ କର। ମତେ ବି ପର୍ସନାଲି ବି ମୋର୍ ଆଇଡି ଅଛେ, ପର୍ସନାଲି କରି ପାରବ, ଦିଲଦାର ମେଲୋଡି 22 ଯେନ୍ଟା ଅଛେ, ସେନେ ବି କରି ପାରବ। ଯେନ୍ଟା ମୁଇଁ ଚଲାସି ଅଫିସିଆଲ ବାଲା, ଆମର୍ ଦିଲଦାର ମେଲୋଡିର ଯେତେ ଭିଡିଓସ୍ ବନାଇସି, ତ ହେନେ ବି କରି ପାରବ। ଆର୍ ଚ୍ୟାନେଲ କେ ଯେନ୍ ନୂଆ ଅଛ, ଜଲ୍ଦି ସବସ୍କ୍ରାଇବ କର। ଏନ୍ତା ଏଖାନ ପ୍ୟାର ସପୋର୍ଟ କରୁଥା ଗାଇସ୍, ବହୁତ ଆଗକେ ଯିବାର ଅଛେ ଆମକେ, ଆଉ ବହୁତ ଏନ୍ତା ଭିଡିଓସ୍ ମାନେ ଆସୁଥିବା ରେଗୁଲାର। ତ ଲଙ୍ଗ କଣ୍ଟେଣ୍ଟ ମାନେ ମୁଇଁ ଜାନିକରି ଡାଲୁଛେଁ, ଆର୍ ତମମାନେ ବି ଭଲ୍ ବୋଲି କହୁଛ, ମୁଇଁ ଜାନିକରି ଡାଲବା ମାନେ ଦେଖ, ଇଟା ଭଲସେ କହୁଛେଁ ମୁଇଁ, କାଁ ଯେ ଗୁଟେ ଲୋକର୍ ବିହା ମ୍ୟାରେଜ୍ ନେ ବ୍ଲଗ୍ ବନଉଛେଁ, ତ ସବୁ ଷ୍ଟାର୍ଟିଂ ରୁ ଏଖାନ ପୁରା ଭଲସେ ଦେଖାମି ବୋଲେ ତାକେ ଗୁଟେ ଦେଖବା ଲୋକକେ ବି ଭଲ୍ ଲାଗ୍ବା। ତ ହେଟା ମୁଇଁ ଟ୍ରାଏ କରୁଛେଁ ହେନ୍ତା ହିସାବରେ ଡାଲବା ଲାଗି। ତ ବେଶୀ ସବୁ ଜାଗା ନେ କରି ନି ହୁଏ, କାଁ ଜାନିଛ ପ୍ରୋଗ୍ରାମ କରବା ଲୋକ୍ ରେଗୁଲାର ଚାର୍ଜିଂ ନି ଥାଏ, ତାପରେ ରେଗୁଲାର ଥିଲେ ବୋଲେ ଟିକେ ହଇରାଣ ବି ଲାଗ୍ସି। ତ ଯେନେ ବି ବନାଲେ ବୋଲେ ଟ୍ରାଏ କରୁଛେଁ ହେନ୍ତା କରବା ଲାଗି। ତ ଦେଖ ଗାଇସ୍, ଏନ୍ଜୟ କର ବ୍ଲଗ୍ ମାନେ, ମଜା ଲାଗ୍ବା। ଆଉ କାଣା କହେମି, ସବୁ ପିଲାମାନେ ତ ଭଲ୍ ବଜଉଛନ୍ ଆଉ ଭଲ୍ କମେଣ୍ଟସ୍ ମାନେ କରୁଛେ ତମମାନେ ବି, ଭିଡିଓସ୍ ମାନକେ ଭଲ୍ ଲାଗୁଛେ। ତ କମେଣ୍ଟସ୍ ମାନେ କର ଗାଇସ୍, ଭଲ୍ ଲାଗ୍ସି ସେଟା ପଢ଼ି କରି। ଆର୍ ମୁଇଁ ପଢ଼ସି ସବୁ ଆର୍ ରିପ୍ଲାଏ ମାନେ ବି କରସି ଯେତେକି ପାରବା। ଇନଷ୍ଟାଗ୍ରାମ ନେ ବି କି ହଉ କି ଆମର୍ ୟୁଟ୍ୟୁବ୍ ନେ ବି ହଉ, ଯୋଉ ରିସେଣ୍ଟ ଭିଡିଓସ୍ ମାନେ ଦେଖ, ଆମର୍ ଯେନ୍ଟା ଟ୍ରେଣ୍ଡିଂ ସଙ୍ଗ ମାନେ ଚାଲିଛେ, ସବୁ ଅପଲୋଡ କରାହେଇଛେ। ଆଉ ଇ ବ୍ଲଗ୍ ବି ଆସିଯିବା କାଲକେ ଏଖାନ। ଆଉ ଦେଖମା ଆଗକେ, ଏବେ ହଲ୍ ଡାଲାନି ଯାଇଛନ୍, ବାକିଟା ସୁଟ୍ କରିଛେ ମୁଇଁ, ଡାଲି ଦେମି, ଏଡ୍ କରିଦେମି। ଆଉ ଏବେ ହଲ୍ଦି ଆନି ଇଟା ଡାଲାନି ଯାଇଛନ୍, ତ ଯିମା ସେନେକେ। ଆର୍ ଚલો ଦେଖମା। ଯେନ୍ ମାନେ ଚ୍ୟାନେଲ୍ ନୂଆ ଅଛ ବୋଲେ ଯ ସବସ୍କ୍ରାଇବ କର, ଆଉ ଚ୍ୟାନେଲ୍ କେ ଲାଇକ୍, କମେଣ୍ଟ, ସେୟାର କର, ଟିକେ ସେୟାର କର, ଦେଖ ଯେ ଆର୍ ଆଗକେ ଟିକେ ବଢ଼ାମା ଆମର୍ ଚ୍ୟାନେଲ୍ କେ, ଆର୍ ବେଶୀ ଗ୍ରୋ କର୍ମା। ଆଉ ଚାଲ ଇନଷ୍ଟାଗ୍ରାମ ନେ ବି ଫଲୋ କର, ଏନ୍ତା ଏଖାନ ଆର୍ ପ୍ୟାର କରୁଥ, ସପୋର୍ଟ କରୁଥ। ଆର୍ ଚାଲ ଆଗକେ ଆଗକେ ଦେଖଉଛେ ମୁଇଁ ବ୍ଲଗ୍, ଏନ୍ଜୟ ଲାଗ୍ବା, ତବ ତକ୍ ବ୍ଲଗ୍ ନେ ବନିଥ। ଚାଲ ଆଗକେ ଚାଲ। ଗାଇସ୍, ଇଟା ମୁଇଁ ଇଟା ମିଲୁଦାକେ ନେଇ ଆଇସି, ଇଟା ଆମର୍ କୋକୋମୁଣ୍ଡା ଛକ୍ ହେ। ତ କୋକୋମୁଣ୍ଡା ଛକ୍ ଇଟା ନେଇ ଆଇସି ବୋଲେ ସେମାନେ ଆକ୍ଚୁଆଲି ଭବାନୀପାଟଣା ଆସିଥିଲେ। ତ ଭବାନୀପାଟଣା ବୋଲେ ଆମର୍ ସିଙ୍ଗର ଆଜି ବି ମେଲୋଡି ପ୍ରୋଗ୍ରାମ ଅଛେ, ସିଙ୍ଗର ପ୍ରୋଗ୍ରାମ। ତ ସିଙ୍ଗର ଡାନ୍ସର ମାନକେ ନେଇ ଆସିଥିଲେ, ତ ସେ ଲୋକ୍ ସେ ଗାଡ଼ି ନ ଗଲେ, ଆଉ ବସ୍ ଇଆଡ଼ୁ ନେଇ ଆଏବା ଭବାନୀପାଟଣା ସାଇଡ୍ କେସିଙ୍ଗାକେ। ତ ହେଥିର୍ ଲାଗି ମୁଇଁ ନେଇ ଆଇସି, ମତେ କଲ୍ କଲା। ଆଉ ୱେଟ୍ କରିଛେ, ଇ ପାଖେ ଥା ବୋଲଲେ ମତେ, ଲିଫ୍ଟ ନାଇଁ ହଉଛେ ଦାଦୁ, ଜଲକୋ ଛକ୍ ତକ୍। ତ ଇନ ୱେଟ୍ କରିଛେ ମିଲୁଦାକେ, ଆଜି ମେଲୋଡି ପ୍ରୋଗ୍ରାମ ହେବା, ସେଦିନ ଏନ୍ତା ଧୁମ୍ ମଜା ହେବା, ପୁରା ଖତରା ଲାଗବା। ତ ଦେଖ, ଏନ୍ଜୟ କରବ ବ୍ଲଗ୍। ତ ମିଲୁଦାକେ ତବ ତକ୍ ୱେଟ୍ କରସି ମୁଇଁ। ଆଉ ଯେନ୍ ମାନେ ଚ୍ୟାନେଲ୍ ନୂଆ ଅଛ, ସବସ୍କ୍ରାଇବ୍ କର, ଆର୍ ଏନ୍ତା ଏଖାନ୍ ପ୍ୟାର କରୁ ତ। ଆଉ ଦେଖ, ବ୍ଲଗ୍ କଣ୍ଟିନ୍ୟୁ କରୁଛେ, ଏନ୍ତା ମଜା ଏଖାନ୍ ଲାଗବା। ମୋର୍ ପାଖେ ଗୁଟେ ସାମନାନେ ବି ବିହା ହଉଛେ ବୋଧେ, ସେନ ବଜା ବୁଜି ବାଜୁଛେ, କେନ୍ ଟା ମୁଇଁ ବି ନାଇଁ ଜାନେ, କେନ୍ ମେଲୋଡିଟା। ବାକି ଜରୁର ଆମର୍ ହଉଛେ। ମୁଇଁ ତାକୁ ୱେଟ୍ କରିଛେ, ଆମର୍ ସିଙ୍ଗର ଫିଙ୍ଗର ମାନେ ଯେ ହେମନ୍ତ ଦା ହଉଛନ୍ କି କିଏ ହଉଛନ୍, ଦେଖଉଛେ ମୁଇଁ ତମକେ। ଆଗକା ଆଗକା ଜଣା ପଡ଼ବା କିଏ ହଉଛନ୍, କିଏ ନାଇଁ। ତ ଦେଖ, ସେମାନେ ହଉଛନ୍ କି ଦୁସରା ଲୋକ୍ ହଉଛନ୍, ଥିବ ବୋଲେ ଦେଖବାକେ ମିଲବା। ତ ବ୍ଲଗ୍ ନେ କଣ୍ଟିନ୍ୟୁ ଥାଅ, ଆର୍ ଚ୍ୟାନେଲ୍ କେ ଲାଇକ୍ କର, କମେଣ୍ଟ କର, ସେୟାର କର, ସବସ୍କ୍ରାଇବ୍ କର, ଆର୍ ଚାଲ ଆଗକା ଆଗକା ଦେଖଉଛେ ମୁଇଁ ତମକେ, ବ୍ଲଗ୍ ମଜା ଲାଗବା। ତ କଣ୍ଟିନ୍ୟୁ ଦେଖୁଥାଅ ଗାଇସ୍, ଆଉ ବହୁତ ସାରା ପ୍ୟାର କରୁଥାଅ, ହେଲା। ଚલો, ଠିକ୍ ଅଛେ। ଗଧା ଗୁଧି କଲୁ, ରେଡି ଏବେ, ଅଲ୍ ସେଟ୍ ଟୁ ଗୋ। ଆର୍ ଗୁଟେ ସରପ୍ରାଇଜ ଦେଖଉଛେଁ, ଆମର ହେମନ୍ତ ଦା, ହେଲୋ ଟିକେ କରିଦିଅ। ଆଜ୍ଞା ମାନେ, ସବକୁ ନମସ୍କାର। ହଁ। ଆର୍ ମୋର୍ ଭାଇ କେ ଯେନ୍ତା ପ୍ୟାର ଦଉଛ, ମୋର୍ ସମୀର ଭାଇ କେ ସେନ୍ତା ପ୍ୟାର ଦିଅ, ଆର୍ ଲାଇକ୍ କର, ଆର୍ ସବସ୍କ୍ରାଇବ୍ କର, ଆର୍ ଭଲ୍ କରି ମୋର୍ ଭାଇ କେ ସପୋର୍ଟ କର। ହଁ। ବହୁତ ବଢ଼ିଆ, ମୋର୍ ଭାଇ ତ ମୋର୍ ପ୍ୟାରା ହେ ପୁରା, ବହୁତ ଫେଭରେଟ୍। ଆମର ବୋଲେ ମେଲୋଡି ପ୍ରୋଗ୍ରାମ ହେଲା ବେଲେ ଧୁରକୁଟି ଯାଇସି, ତ ବେଗ ବୁଗା ବୁହେଇଛନ୍ ଦେଖ ଇଟା। ନିଜେ ବୁହିଛନ୍ ସେମାନେ, ମୁଇଁ ନାଇଁ ବୁହା। ତାର୍ ଲାଗି ଆମେ କିଛି ବି କରି ପାରମୁ। ଏବେ ଷ୍ଟାର୍ଟ ହେବା ପ୍ରୋଗ୍ରାମ, ଆଗକେ ଦେଖ ମଜା ଲାଗବା। ଧର ତମର ଖାଡ଼ି, କେନେ ଧରମି ଇଟା। ଆର୍ ତାର୍ କେ ତ ଜାନୁଥିବ ତମେ, ଇଷ୍ଟ ଦେବୀର କିଙ୍ଗ, ସେଟା ସିଙ୍ଗର ନା, ମା ମେଲୋଡି ନେ ବି ଯାଏସନ୍, ତାକର ନାଁ ଅଛେ। ଆର୍ କାଣା କହିମି ମୁଇଁ, ବେଶୀ ନାଇଁ କହେ ନା। ଦେଖଲେ ସବୁ ଲୋକ୍ ଚିହ୍ନି ଯାଏସନ୍ ନା, କହେବାକେ ନାଇଁ ପଡ଼େ ଦାକେ। ଆରୁ ମଜା ଲାଗବା, ଆଜି ବି ପୁରା ଭଲ୍ ଭଲ୍ ଗାନା ଦୁଇଟା ସୁଟିଂ କରମା, ଛାଡ଼ମା। ଆରୁ ଆମର ଚିଙ୍ଗିରି ଗିରି ଗିରି ଦେଖ, ଆର୍ ବହୁତ ସାରା ପ୍ୟାର କର, ସପୋର୍ଟ କର। ଏବେ ଚାଲ ମିଲି ଯାଇକରି ସେନେ ଦେଖଉଛେ ଡାଇରେକ୍ଟ। ଆର୍ କେନ୍ତା ସଙ୍ଗ ମାନେ ଗାଇବେ ଯେ, ହେମନ୍ତ ଦା ଗାଇବେ ନା, ସେଟା ଦେଖବ ତମେ। ଆର୍ ଆସିଛନ୍ ଆମର ଦିଦି ମାନେ, ହିରୋଇନ ମାନେ ତମର ଲାଗି। ସେମାନକେ ବି ଦେଖାବେ। ସେମାନକେ ବି ଦେଖାମି ସବକେ। ଚାଲ ସେନକେ ଯାଇକରି ଏନ୍ଜୟ କରମା। ଭିଣେ ଲାଜେ ଲାଜେ ହେଇଯାଉଛେ, ଚଲବା। ସାଉଣ୍ଡ ଟେଷ୍ଟିଂ ଚାଲୁଛେ। ନେଲୁଦା ଧରିଛନ୍ କର୍ଡ, କର୍ଡ ଗୁଟେ ଧର। ହଁ, ହଁ। ଠିକ୍ ଅଛି। ସବୁ ଟେଷ୍ଟିଂ ଚାଲୁଛେ। ଏନ୍ତା ଏଖେନ୍ ବ୍ଲଗ ଦେଖୁଥ, ସବୁ ରେଡି ଗଲେ ନା ବର୍ତ୍ତମାନ ଯିବା ଲାଗି। ଅଲ୍ ସେଟ୍ ଟୁ ଗୋ। ସବୁ ସେନେ ଅଛନ୍। ଆଉ ମାମା ଏଇଟା, ମାମା। ବ୍ଲଗ ଏନ୍ତା ଏଖେନ୍ ଦେଖୁଥ, ଏବେ ଦେଖବାକେ ମିଲବା, ଜଲଦି ଜଲଦି ଷ୍ଟାର୍ଟ କରବେ, ତାପରେ ଦେଖ ଯେ। ପ୍ୟାକଅପ୍ ଟାଇମ୍। ହଁ। ପ୍ୟାକଅପ୍ ହେଇସାରଲା। ପ୍ରସେସନ ବାହାରିଲୁ ବରାତି। ବର୍ତ୍ତମାନ ମାମୁଙ୍କ ଝାଲ ଦେଖି ପାରୁଥିବ କେନ୍ତା। ଝାଲ ଦେଖୁଛ ତ? ହଁ। 8.5। ଦେଖ ଝାଲ। ଝାଲ ଦେଖୁଛ ଏଇଟା। ଝାଲ ନାଇଁ ସେ ପଇସା। ହଁ, ମେହନତର ପଇସା ସେଟା ମିଲବା, ମେହନତ କରାଯାଉଛେ ଏଇଟା ଦିଲଦାର ଲାଗି। ଦେଖ, ପ୍ୟାକଅପ୍ ହେଇସାରଲା ସବୁ। କାଁଟା ନାଇଁ ହେବା? ତାର ନାଇଁ ଆଇବା ଝାଲ? ତାକୁ ପଇସା ମିଲିବ ନାଇଁ। ଯାହାକୁ ଝାଲ ନାଇଁ, ତାକୁ ପଇସା ନାଇଁ। ଦେଖ, ସବୁ ପ୍ୟାକଅପ୍, ପ୍ୟାକଅପ୍ ସବୁ ହେଇସାରଲା। ହଁ। ହଉ। ମଶା। ପ୍ୟାକଅପ୍ ହେଇସାରଲା, ବର୍ତ୍ତମାନ ଇନୁ ବାହାରୁଛୁ ଆମେ ଜଲକନୁ, ଡାଇରେକ୍ଟ ଯିମୁ ଆରୁ ବଙ୍ଗୋମୁଣ୍ଡା, ତାପରେ ସେନେ ଦେଖଉଛୁ ମୁଇଁ ଯାଇକରି। ତ ଏଇଟା ପ୍ୟାକଅପ୍ ହେଇସାରଲା, ଦେଖ, ଢାକାଢୁକି କରିଦେଲେ ନା ପୁରା ସେଟଅପ୍, ପୁରା ସେଟଅପ୍। ଲୋକମାନେ ବେଶୀ ଦେଖୁଛନ୍ ଇଆଡ଼େ ଆମକେ, ବେଶୀ ଭିଡ଼ ଯାଇଥିଲା, ମୁଇଁ ଆଗକେ ନାଇଁ ଦେଖିଲି। ତ ଚାଲ, ଠିକ୍ ଅଛେ, ସେନାକେ ଯାଇକରି ମିଲାମି। ଡାଇରେକ୍ଟ ବଙ୍ଗୋମୁଣ୍ଡା ନ ପହଞ୍ଚିଛୁ ଆର୍ ତାପରେ କଥା ହଉଛେ। ଆଉ ଡେଣ୍ଡୋ ମାନେ ସେନୁ କହୁଛେ, ଲେକିନ୍ ସେ ନାଇଁ ଦେଖା ପାଇବା, କାଁ କରବ? ତାପରେ ଯିମା, ସବୁ ସେଟ୍ ଗୋ, ଯିମା ସେନାକେ ଯିମା। ତବ ତକ୍ ଚ୍ୟାନେଲ୍ କୁ ସବସ୍କ୍ରାଇବ୍ କର, ତାପରେ ଲାଇକ୍ କର, ସେୟାର କର, ଆର୍ ବହୁତ ସାରା ପ୍ୟାର କର, ହେନ୍ତା ହେନ୍ତା। ତାର ମିଲିମା ସେ ଗାନେ, ତ ବ୍ଲଗ୍ କଣ୍ଟିନ୍ୟୁ ଦେଖ। ତ ଏଇଟା ଅଟକିଛୁ, କେନ୍ ଛକ୍ ନେ ଏଇଟା ଅଟକିଛୁ ରାଜୁ? ରାଜୁପଡ଼ା। କେନ୍ ଛକ୍ ନେ ଟିକେ କହନୁ, କେନ୍ ଛକ୍ ନେ? ନାଇଁ ଜାନେ ମୁଇଁ ବି। ରାଜୁପଡ଼ା। ଏଇଟା କେନ୍ ଗୋଟେ ଗାଡ଼ି ଅଟକେଇ ଦେଇଛନ୍ ଯେ ଫସି ଯାଇଛୁ ଆମେ ଏଇଟା। ଏଇଠି ଗୋଟେ ଗପୁଛେ ଗପ। କାଁ ସେ କଲ୍ କରୁଛି ବାରମ୍ବାର? ମାୟା ହେଲା ନା, ନାଇଁ କାମ ଦେନା। ସାଇକୋ ହେଇଯିବା ନା। ଈଶ୍ୱର। ଈଶ୍ୱର, ଈଶ୍ୱର, ଏଇଟା ଗାଡ଼ି ଟିକେ ଅଟକେଇ ଦେଇଛେ, ଆମେ ପୁରା ତଲେ ଅଛୁ, ଆଜି ଆମର ତଲେ ଅଛାବାଟା ନାଇଁ ଆନି ନା। ବେଶୀ ପ୍ରୋବ୍ଲେମ୍ ହଉଛେ, ଖାଇବାଟା ମାନେ କାଁ କାଣା କିଣି କିଣି ଖାଉଛନ୍। କାଣା କହିବି, ଗୁଡ଼ କାର ସାଙ୍ଗେ କଥା ହଉଥିଲା, କଥା ହଉନି। ନାଇଁ ନା, ନାଇଁ କଥା ହେବା ନା। ଭଲ ପିଲା ହେଇଗଲେ ନା। ସବୁବେଲେ ଗପୁଥିସି ନା, ଗୁଣାକ ଦେଖସ ତ ମୋବାଇଲ ଧରିଥିସି। କାର ସାଙ୍ଗେ କଥା ହଉଥିସି। ଇ ଏଟା ମୋର ଚାର୍ଜର କେ ରେ। ଏ ଗୁଣା, ମୋର ଚାର୍ଜର କେ ହେଟା? ଚାର୍ଜର ଭଲ କର ଭାଇ। ଛିଡ଼ି ଗଲା, ନାଇଁ ପାଇନା। 1500 ଟଙ୍କା ମୋର ଆଡାପ୍ଟର ଖାଲି ନେସି। ଟୋଟାଲ 3000 ଟଙ୍କା ଚାର୍ଜର। ଆଇଫୋନ ହଉଛେ 45 ଟଙ୍କା। ମୁଇଁ କହି ଦଉଛେ ଏଇଟା, ନାଇଁ ଜାନବାର୍ ଲୋକ ମାନକେ। ଆଇଫୋନ ଚଲାଲେ ବୋଲେ ଜଣା ପଡ଼ବା। କାଁ ବୋଲୁଛନ୍ ଭାଇ? ଈଶ୍ୱର, ସବୁ ଈଶ୍ୱରଙ୍କ ଲୀଳା। ଘରେ କଥା ହଉଥିନି, ଘରେ କଥା ହଉଥିନି। ଫୋନ ଦେଖୁଛୁ ତୁ ପୁରା। ସେ ଘରେ କଥା ନାଇଁ ହଉଥାଏ, ହେଲା। ଚલો ଠିକ୍ ଅଛେ, ଏନ୍ତା ଲାଗିଥ ବ୍ଲଗ୍ ନେ, ଆଉ କଣ୍ଟିନ୍ୟୁ ଦେଖୁଥ, ମଜା ଲାଗୁଥିବା। ଗଣେଶ ପେଟୁ ମିଶିଛେ। ମୋବାଇଲ ସବୁ ଲୋକ ଦେଖୁଛନ୍, କାଣା କର୍ମା, ବୋର୍ ହେଇଗଲୁନ। ଟ୍ରେନ୍ ପୁରା ଗଲାଟା ଯାଉଛେ, ଆମେ କେନ୍ ଛକ ନ ଅଟକି ଯାଉଛେ, ଏଟା ବଙ୍ଗୋମୁଣ୍ଡା ଯାଉଛେ ତ ଯାଇ ନାଇଁ ପାରୁଛେ। ଚାଲ ଯାଇକରି ସେନେ ଦେଖଉଛେ, ମଜା ମସ୍ତ ଲାଗ୍ବା, ହେଲା। ତାପରେ ଚ୍ୟାନେଲ୍ କେ ଲାଇକ୍ କର, ଆଉ ଜାନିଛ ତ କାଣା କରବ ଯେ, ସେଟା ମାନେ ସବୁ କରିଦିଅ, ତାପରେ କାଣା ହେଲା। ପହଞ୍ଚିଗଲୁନ, ସବୁ ସାମାନ ପତର ଉତରା ଯାଉଛେ ବର୍ତ୍ତମାନ। ଦେଖିପାରୁଥିବ ସାମାନ ନିଆ ଯାଉଛେ, ତାପରେ ଷ୍ଟାର୍ଟ କରାଯିବା। କଣ୍ଟିନ୍ୟୁ ଥ, ଦେଖବାକେ ମିଲବା। ମୋର୍ ଭାଇ, ସବୁ ଭାଇ, ଶୁଣି। ଖାଇବାକେ ଦେଇଛନ୍, ସବୁ ସରାଲୁ। ସିଆଡ଼େ ମଣ୍ଡପ ଦେଖ, ପୁରା ଜିମି ହିଆଡ଼େ, ଇଆଡ଼େ ଦେଖଉଛେଁ। ଆମର ଭୋଗାଲି ସାପକେ ଦେଖଉଛେଁ, କେତେଟା ଖାଉଛନ୍ ଯେ ଦେଖ ଟିକେ, କେତେ ଦନା, ଏକ, ଦୁଇ, ତିନି, ଚାରି, ପାଞ୍ଚ। ନା ଯେନ୍ତା କାମ ସେନ୍ତା ସବୁ ସେନ୍ତା। ଭୋକାଲି ନମ୍ବର 1 ମଟନ ଖିଆ। ଏଟା ତୁମା ଭେନେ କେତେ, ଏ ମା ଗୋ, ଗୁଲଗୁଲା, ନୁନ୍ ମିର୍ଚା ସଙ୍ଗେ ଗୋ, ଯା ଦେଖ ନୁନ୍। ଭେନେ ଯା ସଙ୍ଗେ ବି ଖାଇଦେ। ତାର ପିଲାକେ ବି ବସେଇଛେ। ମୋର ଭଞ୍ଜା ବି ନ ଅଛେ। ଖା ରେ ଭଞ୍ଜା, ଖାଅ। ହଁ, ଠିକ୍ ଅଛି। ସବୁ ପିଲା ଲବ ଖାଉଛେ ଦୁଇ ଦନା। ହଁ, ଦେ ଏଇଟା ଚର୍ବି ଗୋଟେ ବସ୍ତା। ଇ ଚର୍ବି କିରେ ଏଇଟା? ହଇ। ବିକି ଦେଲି ହୋ, କାଁ କରବ? ଏ ବଏର। ଚାଲ, ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ସବୁ ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଇଏ ଦେଖ, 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 ଡେଣ୍ଡ ଖେଲୁଛି ଖେଲ। ଆଦିରେ ଉଲଗେଇ ଦେଲାଣି। ଛି, ଛି। ଏ, ମାମା। ମସ୍ତ ଦେଖ, ଏକ ନମ୍ବର ପୁରା। ହେଟା ନାଇଁ ସେ ରେ, ହାତ ଦେଇନେ ଫିକି ଦେଲା। ଇଟା ସବୁ ଖାଉଛନ୍, ଦେଖ। ନାଇଁ, ମୋକେ ଦେବତା ଲାଗିଛି। ଇଟାକୁ ମହନି ଲାଗିଛି। ଏ ତୋର ଦନା କାଇଁ ଗଲା ରେ? ତୋକେ ଦୁଇ ଦନା ଦେଇଥିଲି ଯେ। ୱାନ୍, ଟୁ, ଏ କାଇଁ ଗଲା? ଥ୍ରୀ। ଉଡ଼େଇ ଦେଲୁ ନାଇଁ କେଁ? ହଁ, ସବ୍ ଖାଉଛେ। ବୁଆ ରେ। 4 ଦିନ ପରେ କରୁଛେ। ସବୁ ଖାଉଛନ୍, ଏଟା ବିହାଘର ଦେଖ, ଆନୁ, କଲର, ଟୁକେଲ ଘର, ଖାଉଛନ୍। ସରିତା ଖୁବ୍ ଖାନା ମାଂସ। ଏ ଭିତରେ ସାଧା ଖାଉଛନ୍। ସାଧା କାଁ କରବୁ, ତ ମଟନ ନାଇଁ ଖାଏ। ଚଲବା, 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 ଖ। ମିଲୁଦା ଠିଆ ଉଠି କରି ଖାଇ ଦଉଛନ୍। ଓକେ। ଭାଇ, ଭାଇ। कैमरा में जल्दी फोकस करो। फोकस करो। मेरे मामा का शादी चल रहा है। ସରିଗଲା ସବୁ କିଛି, ଆର୍ କାଣା କହେମି, ସବୁ ସରଲା। ଏବେ ଯିମୁ ଆମେ ଗାଡ଼ି ନେ ଡାଇରେକ୍ଟ। କାଲକେ ପ୍ରୋଗ୍ରାମ ନିନ, ପରଦିନ ଅଛେ, କଣ୍ଟିନ୍ୟୁ ହେବା ବ୍ଲଗ। ତ ତବ ତକ୍ ଚ୍ୟାନେଲଟା ସବସ୍କ୍ରାଇବ କର। ଏତ୍କି ଏଖାନ ଥିଲା ଆଜିର ବ୍ଲଗ। ଭଲ୍ ଲାଗିଥିବା ତମମାନକେ ସବୁ କମେଣ୍ଟ କର, ଆର୍ ବତା କେନ୍ତା ଲାଗଲା। ବିହା ତ ସରିଗଲା, ଦେଖାଲି ଲାଷ୍ଟ ତକ୍। ଆଉ ଚ୍ୟାନେଲକେ ଯେନ୍ ସବସ୍କ୍ରାଇବ କର, ଜଲଦି ସବସ୍କ୍ରାଇବ କର, ଲାଇକ୍ କର, ସେୟାର କର। ଆର୍ ଚାଲ ମିଲମା ନେକ୍ସଟ ବ୍ଲଗ ନେ। Thank you.